ପରଭୁ ନୀଳମାଧବ, ତୁଇ ଶବର ଜାଏତ୍‌କେ ଘଣ୍ଟ ଘୋଡ଼େଇ କରି ରଖିଥିବୁ ହୋ। ସଦା ସର୍ବଦା ଇ ଚନ୍ଦନାବତୀ ପାଟଣାର ସମସ୍ତ ଜନ ପରଜାକେ ଭଲ୍ କରି ରଖିଥିବୁ ପରଭୁ, ଭଲ୍ କରି ରଖିଥିବୁ ହୋ। ଆମେ ତୋର୍ ଖାଲି ସାହା ଭରସା ପରଭୁ, ଆମେ ତୋର୍ ଖାଲି ସାହା ଭରସା ଏ। ଶବର ପଲ୍ଲୀରୁ ହେଲି ବାହାର, ହାତେ ଧରି ଧନୁ ଶର। ଶବର ପଲ୍ଲୀରୁ ହେଲି ବାହାର, ହାତେ ଧରି ଧନୁ ଶର। ମୁନିନ୍ଦ ବୋଲିଣ ନାମ ମୋହର, ଜାତି ନେ ଅଟେ ଶବର। ଲକ୍ଷ୍ମଣ ଆମର ଜୀବନ, ଦୁଃଖେ ସୁଖେ ଆମେ କଟାସୁ ଦିନ। ଲକ୍ଷ୍ମଣ ଆମର ଜୀବନ, ଦୁଃଖେ ସୁଖେ ଆମେ କଟାସୁ ଦିନ। ଇ ବନର ଫଲ ମୂଲ ଖାଇ ଚଲାସୁ ଘର ସଂସାର। ଶବର ପଲ୍ଲୀରୁ ହେଲି ବାହାର, ହାତେ ଧରି ଧନୁ ଶର। ନାଇଁ ନ କାହାକେ ଡର, ନାଇଁ ନ କାହାକେ ଡର। ବାଘ ଭାଲୁ ହାତୀ ଘୋଡ଼ା ଶବର, କରସୁ ଆମେ ଶିକାର। ଜଙ୍ଗଲ ଭିତରେ ଘର, ଜଙ୍ଗଲ ଭିତରେ ଘର। ମହୁଲ ଚାହାର ବେଟା ଆମର କବାର, ବୁଲସୁ ଝାର ଜଙ୍ଗଲ। ଖରା ରାଇ ଝାଇ ଧୁକା ସାଇ ସାଇ, ଖରା ରାଇ ଝାଇ ଧୁକା ସାଇ ସାଇ, ଗଛେ ଗଛେ ପତର ଝୁଲେ ରହି ରହି। ଆମେ ଆଦିବାସୀ ଲୋକ, ଇଟା ତ ଆମର ସମ୍ବଳ। ଶବର ପଲ୍ଲୀରୁ ହେଲି ବାହାର, ହାତେ ଧରି ଧନୁ ଶର। ପୁଲିନ୍ଦ ବୋଲିଣ ନାମ ମୋହର, ଜାତି ନେ ଅଟେ ଶବର। ଏ ବୁଆ, ବେଲ୍ ଉଦି କରି କେତନି କେତେ ବେଲ୍ ହେଇଗଲା। ହେତ୍କି ବେଲ୍ ପତେ ଆମର୍ ଇ ସବରେନ୍‌ର ଦେଖା ନାଇଁ କି ଦର୍ଶନ ନାଇଁ ହୋ। ଇ ଘରେ କାଏଁ କରୁଛେ? ଏ ମାଲତୀ, ମାଲତୀ ରେ, ତୁଇ କାଏଁ ଏତ୍କି ବେଲ୍ କରୁଛୁ? ଜଲଦି କରି ଆ, ସିଆଡ଼େ ଜଙ୍ଗଲକେ ଯିମା ରେ ମାଲତୀ। ଆ, ଆ, ଜଲଦି ଜଲଦି କରି ଆ। ଇମା, କିଏ ମତେ ଡାକ୍ ଦଉଛି ସବରେନ୍, ସବରେନ୍ ବୋଲି କରି? ଏ ରସିଆ, ଏ ରସିଆ, କାଏଁ ହେଲା ଯେ ମତେ ଡାକ୍ ଦେଉଛ ଏତ୍କି ରାତି? ଏ ରସିଆ, କାଏଁ ହେଲା ଯେ ମତେ ଡାକ୍ ଦେଉଛ ଏତ୍କି ରାତି? ଏ ନା ଧରି କରି ଡାକ୍ ଦେଉଛ, ନା ଧରି କରି ଡାକ୍ ଦେଉଛ, ମାଲତୀ, ମାଲତୀ, ମାଲତୀ। ଏ ରସିଆ, ଏ ରସିଆ, କାଏଁ ହେଲା ଯେ ମତେ ଡାକ୍ ଦେଉଛ? ଏ ରସିଆ, କାଏଁ ହେଲା ଯେ ମତେ ଡାକ୍ ଦେଉଛ? ଶୋଇଥିଲି କେଡ଼େ ଯତନେ, ଝଟି ଗଲି ଶୁନି ମୋର୍ କାନେ। ଶୋଇଥିଲି କେଡ଼େ ଯତନେ, ଝଟି ଗଲି ଶୁନି ମୋର୍ କାନେ। ନା ଧରି କରି ଡାକ୍ ଦେଉଛ, ନା ଧରି କରି ଡାକ୍ ଦେଉଛ, ମାଲତୀ, ମାଲତୀ, ମାଲତୀ। ନା ଧରି କରି ଡାକ୍ ଦେଉଛ, ନା ଧରି କରି ଡାକ୍ ଦେଉଛ, ମାଲତୀ, ମାଲତୀ, ମାଲତୀ। ଏ ରସିଆ, ଏ ରସିଆ, କାଏଁ ହେଲା ଯେ ମତେ ଡାକ୍ ଦେଉଛ ଏତ୍କି ରାତି? ଏ ରସିଆ, କାଏଁ ହେଲା ଯେ ମତେ ଡାକ୍ ଦେଉଛ ଏତ୍କି ରାତି? ଭଙ୍ଗା କରିଆ ହେଇଛେ ମେଲା, ଘରେ ନାଇଁ ନା କବାଟ କି ତାଲା। ଭଙ୍ଗା କରିଆ ହେଇଛେ ମେଲା, ଘରେ ନାଇଁ ନା କବାଟ କି କାଁ ହେଲା ଯେ ଗୋ? ମା'ନ୍ତି ମା'ନ୍ତି ବୋଲି ଡାକୁଛ। ଏ ସବରେନ। ହଁ ଗୋ। ତୁଇ ଜାନୁଛୁ କି ନାଇଁ? କାଏଁଟା ଗୋ? ହେତ୍ ବେଡ଼ି। ଜଙ୍ଗଲକେ ଶିକାର କରି ଯିବାର ଅଛେ। କନ୍ଧା, କୁଲିଆ, କେନ୍ତିର୍ ପଣକା ଚେରେ, ଏଟା ତ ମାରି ଆନଲେ ସିନା ହେବା। ଇ ମା, ମୁଇଁ ତ ଭୁଲି ଯାଇଥିଲି ଗୋ। ଏ ଗୋ। ହଁ, ସବରେନ। ଯେ ମୁଇଁ ତ ଚାହା ନାଇଁ କି ପାନ୍ ନାଇଁ, କିଛି ତ ବନେ ନାଇଁ। କେନ୍ତା କର୍ମା? ସେ ରାତିର୍ ବାସି ମଡ଼ଟେ ଅଛେ। ନେଇକରି ଯିମା କେଁ ଗୋ? ସେ ବାସି ମଡ଼? ହଁ। ବାସି ପଖାଲ, ବାସି, ବାସି, ବାସି ବଲ। ବାସି ପଖାଲ? ହଁ। କେଁ କରବ ଗୋ? ଆମର ହେ ବରଗଡ଼ିଆ ଭାଷା ତ ଟିକେ ଲେଚକି ଯାଏସି। ହଁ, ହଁ। ତ ବରଗଡ଼ିଆନ ତ ହେନ୍ତି ଏ ନାଇଁ ମା ସବରେନ। କେଁ କରବ ଗୋ? ଆମେ ପୁରା ଛତିଶଗଡ଼ିଆ। ଭାରି ବଢ଼ିଆ। ହେନ୍ତା ଏ? ହଁ। ଏ ଗୋ, ଚାଲ୍ ଯିମା, ବହୁତ ଲେଟ୍ ହେଲାନା, ଚାଲ୍ ଯିମା, ଯିମା, ଜଲଦି ଯିମା। ହଁ, ସବରେନ, ଚାଲ୍ ଯାଉଁ ତାନେ। ସବରେନ। ଯେ ଆସ ଟିକେ ନଚା ଗୀତ। ଆଏ ସବରେନ। ବୁଲି ବୁଲି କେତେ ଭିତରକେ ପଲେଇ ଆଇନୁ। ଇଏ ବା ସତେ ତ। ଯେ ତମକେ ଭୋକ୍ ଶୋଷ ବଲବାଟା କିଛି ନାଇଁ ନ? ଭୋକ୍ ବଲବାର କଥା ନାଇଁ କ, ନାଇଁ କ। ମୁଇଁ ତ ବୁଢ଼ା ବୁଢ଼ୀ ଲୋକ୍, ଏନ୍ତା ପେଟଟା ଜଲି ଯାଉଛେ। କାଏଁ କଥା କହେମି ରେ ସବରେନ? ସେ ବାସି ପଖାଲ ଅଛେ? ହଁ ଗୋ। ହେଁ? ହଁ। ଆନ୍ ଦେ। ବାସି ଆନ୍। ଖାଇବ ତ? ହଏ। ନୁନ୍ ମିର୍ଚା ଥି। ନୁନ୍ ମିର୍ଚା ବାସି ପଖାଲ, ଇଟା ତ ଆମର୍ ଅଞ୍ଚଳରେ। ଠିକ୍ ଅଛେ ସେ, ବସ। ହଁ। ହଏ ଗୋ। ଯେ ବାସି ମଡ଼ କେନ୍ତା ଲାଗଲା? ଏକଦମ ବଢ଼ିଆ, ତୋରଟା ଆର୍ କେନ୍ତା ଲାଗବା? ଯେ ଏ ଗୋ, ଇ ଆମର୍ ଶବରପଲ୍ଲୀରେ କେଭେ ନାଚ୍ କି ଗାନା ନାଇଁ, କିଛି ନାଇଁ। ଏଚ୍ ମୋର୍ ଇ ଗୋଡ଼ର୍ ଘୁଙ୍ଗୁରୁ କାଏଁ ବୋଲୁଛେ ଜାନସ? କାଏଁ ବୋଲୁଛେ? ନାଚ୍ ନାଚ୍ ରେ ସବରେନ୍ ନାଚ୍ ନାଚ୍। ଟିକେ ଗେଇ ଦେନି ଗୋ ସମ୍ବଲପୁରୀ ଗୋଟିଏ। ହଁ ଗୋ, ରସର ଗଲି ମାଇଲା ଜଡ଼। ହଁ, ହଁ, ଠିକ୍ କଥା କହେଲୁ, ଜାନସି, ଜାନସି, ଜାନସି। ଯେ ପଦେ କହିଦେବି, ତୁଇ ନାଚବୁ, ମୁଇଁ ବସି କରି ଦେଖବି। ଏ ମା, ବୁଢ଼ା ବୟସରେ କାଏଁ ନାଚବ ଗୋ ତମେ? ମୁଇଁ ଏକା ନାଚମି ଆର୍ ତମେ ଦେଖବ। ହଁ, ଠିକ୍ ଅଛେ, ଠାକ୍ କହେସି। ଏ ରସର ବେଲି ବୋ। ତୁଇ ମୋର୍ ତଲିବାହାଲର ଧାନ ରେ ସବରେନ 6 କୋଡ଼େ 15 ମାନ। ତୁଇ ମୋର୍ ତଲିବାହାଲର ଧାନ ରେ ସବରେନ 6 କୋଡ଼େ 15 ମାନ। ତୁଇ ମୋର୍ ଅଧା ରାତିଆ ସପନ ରେ ସବରେନ କେତା ଛନ ଛନ। ତଲେ ଛନ ଉଚି ଉଚି ଗାଧୁଥିବୁ ନରେ, ଗୋଲେ ଗୋଲେ ଛନ ଉଚି ଉଚି ଗାଧୁଥିବୁ ନରେ, ଖଲ ଖଲି ତୋର ଝରନା ପାନି ଝରୁଛେ ରେ ନନୀ। ଆରେ ତୁଇ ନାଇଁ କର ଦୁଃଖ ମନ। ଏ ତୁଇ ତଲିବାହାଲର ଧାନ ରେ ସବରେନ 6 କୋଡ଼େ 15 ମାନ। ତୁଇ ମୋର୍ ଅଧା ରାତିଆ ସପନ ରେ ସବରେନ କେତା ଛନ ଛନ। ଏ ସବରେ, ମୋକେ ବି ନାଚବାକେ ମନ୍ ଲାଗୁଛେ। ଆରେ ବାଃ। ହଁ। ଠିକ୍ ଅଛେ, ଠିକ୍ ଅଛେ। ଗୋଡ଼ ଦୁଖେ ପଡୁଛେ ଗୋ। ଗୋଡ଼ ଦୁଖେ ପଡୁଛେ? ହଏ। ଏଟା ତ ତୋର ଗୋଡ଼ ନାଚବାକେ ତଲମଲୁ ଥିଲା ସବରେନ୍। ଏ ଗୋ, ଯେ ଆଜି ତ ପଣକା ନାଇଁ କି ଗୁରୁ ନାଇଁ, କିଛି ଶିକାର ପାଇଲୁ ନାଇଁ। ହଏ। ଚାଲ ଯିମା, ଆର୍ ଆଗକେ ଭେଲ ମିଲବା। ଆଗକେ ସେ ବଡ଼ ଜଙ୍ଗଲକେ ଯାଉଁ ଚାଲ। ହଏ, ହଏ, ସେ ଡୁଙ୍ଗରି ତଲେ ଗୋ। ହେଁ? ଡୁଙ୍ଗରି ତଲେ। ସେ ବଡ଼ ଜଙ୍ଗଲ କାଲୀ ମନ୍ଦିର ଯେନ୍ ନାଇଁ ଅଛେ କାଏଁ? ହଁ, ହଁ। ସେ ପାଖକେ ଯିମା। ହଁ ଗୋ, ସତ୍ ହେଲେ ଯେ ମିଲବା। ହଁ। ଚାଲ ଯାଉଁ। ଦିଅ ଭିକ୍ଷା ଦିଅ ଗୋ ଜନନୀ, ଭିକ୍ଷା ଦିଅ ଭିକ୍ଷା ଦିଅ। ହାତ ପାତି ଭିକ ମାଗୁଛି ଗୋ ମାତା, ମୁଁ ଯୋଗୀ ସନ୍ନ୍ୟାସୀ ପୁଅ ଗୋ ଜନନୀ, ମୁଁ ଯୋଗୀ ସନ୍ନ୍ୟାସୀ ପୁଅ। ଭିକ ମୁଠାଏ ଦିଅ ମା। ଦିଅ ମତେ ଖାଇବାକୁ ଭିକ ମୁଠାଏ ଦିଅ। ଭିକ ମୁଠାଏ ଦିଅ ବାବୁ। ଭିକ ମୁଠାଏ ଦିଅ। ଭିକ ମୁଠାଏ ଦିଅ ମା। ଭିକ ମୁଠାଏ ଦିଅ ମାଉସୀ। ଦ୍ୱାର ଦ୍ୱାର ବୁଲି ଭିକ ମାଗୁଅଛି, ମୁଁ ବଡ଼ ଦାଣ୍ଡ ଭିକାରୀ। କପାଳ ଲେଖନ କେ କରିବ ଆନ, ଦଇବ ହେଲା ଭକାରୀ ଗୋ ଜନନୀ, ଦଇବ ହେଲା ଭକାରୀ। ଭିକ ମୁଠାଏ ଦିଅ ମା, ଭିକ ମୁଠାଏ ଦିଅ ମାଉସୀ। 4 ଦିନ ହେଲା କିଛି ଖାଇନି ଗୋ। ଭିକ ମୁଠାଏ ଦିଅ। ଭିକ ମୁଠାଏ ଦିଅ ମା। ଭିକ ମୁଠାଏ ଦିଅ ମାଉସୀ। ଭୋକ ବିକଳରେ ଡାକୁଛି ଆକୁଳେ, ଆଣି ଦିଅ ଭିକ୍ଷା ମୁଠେ। ଦେଇ ଅନ୍ନ ଦାନ ରଖ ମୋ ଜୀବନ, ଧର୍ମ ଥିବ ଯୁଗେ ଯୁଗେ ଗୋ ଜନନୀ, ଧର୍ମ ଥିବ ଯୁଗେ ଯୁଗେ। ଭିକ ମୁଠାଏ ଦିଅ ମା। ଭିକ ମୁଠାଏ ଦିଅ ମାଉସୀ। 4 ଦିନ ହେଲା କିଛି ଖାଇନି ଗୋ। ଭିକ ମୁଠାଏ ଦିଅ ମାମୁଁ। ଦିଅ ମତେ ଖାଇବାକୁ ଭିକ ମୁଠାଏ ଦିଅ। ଭିକ ମୁଠାଏ ଦିଅ ମା। ଭିକ୍ଷା ଦିଅ, ଭିକ୍ଷା ଦିଅ, ମାଗୋ ଧର୍ମକାଳୀ। ରାଜପୁତ୍ର ହେଲା ଆଜି ଦାଣ୍ଡର ଭିକାରୀ। ଭାଗ୍ୟହୀନ ମୋର ଭାଗ୍ୟହୀନ ଗୋ, ଏ ଅଟେ ମୋ କପାଳ ଲେଖନ ଗୋ। ଭିକ ମୁଠାଏ ଦିଅ ମା, ଭିକ ମୁଠାଏ ଦିଅ ବାବୁ। ବୁଲି ବୁଲି ଶରୀର ମୋ ଲାଗୁଅଛି କ୍ଳାନ୍ତ। ହଉ, ଅନ୍ନ ମୁଠେ ଖାଇଦିଏ, ତାପରେ ଗଛ ମୂଲେ ଟିକେ ବିଶ୍ରାମ କରିବି। ଏ କୁନ୍ତଲ ରାଜ୍ୟରେ ତ ଦ୍ୱାର ଦ୍ୱାର ବୁଲି ଭିକ ମାଗୁଛୁ। ଆରେ ବାଲକ, ଏ ରାଜ୍ୟରେ ତୋର ଅଧିକାର ନୁହଁ ଭିକ ମାଗିବାର। ତମେ ଠିକ କହିଛ, ରୋଷାନନ୍ଦ। ଏ ରାଜ୍ୟଟା ହେଉଛି ମୋ ଭଣଜାଙ୍କର, ଜାଣିଛ ନା କଣ? ନା, ଏମିତି କହନା ବାବୁ, ଏମିତି କହନା। ଆରେ, ଦେଖିବାକୁ ତ ଚେହେରା ଭାରି ସୁନ୍ଦର। ନା, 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 ତାହେଲେ ତୁ କୋଉ ରାଜ୍ୟର ଆଉ ତୋ ନାଁ ଆଉ ତୋ ଠିକଣାଟା ମତେ କହିବାକୁ ପଡ଼ିବ। ମୋ ପରିଚୟଟା ଶୁଣିଲେ ମତେ ଛାଡ଼ିଦେବ ତ ବାବୁ? ହଉ। ତାହେଲେ ଶୁଣ। ଆରେ ବାଲକ, ହେ ତୋ ଯେ ଭିକ୍ଷା ଥାଳିରେ ଧରିଛୁ ନା, ସେଇଟା ଆମକୁ ଦେଇଦିଅ। ନା। ସେଥିରେ ତୋର ଅଧିକାର ନାହିଁ। ନା। ଜାଣିଛୁ ନା କଣ? ଆଲୋ ଭଣଞ୍ଜା। ହଁ। ସେ ଭିକ୍ଷା ଥାଳକୁ ନେଇଯାଅ ତୁମ ହାତକୁ। ଆରେ ବାଲକ, ଆରେ ତୋ ନାଁଟା କହିବୁ ନା? ଏ ରାଜ୍ୟର ପିଟି ପିଟି ତୋତେ ଶେଷ କରିଦେବି ମୁଁ। ତାହେଲେ ଶୁଣ, ମୋ ପିତାଙ୍କ ନାମ ହଉଛି ଭାନୁ ପ୍ରତାପ। ଭାନୁ ପ୍ରତାପ? ହଁ। ଆଉ ମୋ ମାତାଙ୍କ ନାମ ହଉଛି ପଦ୍ମାବତୀ। ପଦ୍ମାବତୀ? ହଁ। ଆଉ ମୁଁ ତାଙ୍କର ଅଲି ପୁଅ ଚନ୍ଦ୍ରହାସ୍ୟ। ଚନ୍ଦ୍ରହାସ୍ୟ। ହଁ। ଆଲୋ ଭଣଜା। ଆବେ ରସାନନ୍ଦ। ଭଣଜା ଲୋ। ଆମେ ଖୋଜି ଖୋଜି ଏତେ ଦୂର ଚାଲିଗଲୁ, ହେଲେ ସେ ଚନ୍ଦ୍ରହାସ୍ୟକୁ ପାଇଲୁନି। ଆଜି ହେଲେ ଏ ଚନ୍ଦ୍ରହାସ୍ୟକୁ ପିଟି ପିଟି ଶେଷ କରିଦେବା। ଏଇଟା ସେ ଭାନୁପ୍ରତାପ ରାଜାଙ୍କର ପୁଅ। ହଁ। ଆଲୋ ଭଣଜା। ଆରେ ତ ସେଇ ରାଜ ପୁଅ ଚନ୍ଦ୍ରହାସ୍ୟ ନା? ଆରେ ମୋ ରାଜ୍ୟରେ ଆସି ତ ଭିକ ମାଗିବୁ? ଆବେ ସେ ଭିକ୍ଷା ଥାଳିଟା ମତେ ଦେଇଦେ। ଦେ କହୁଛି ବେ। ମତେ ଛାଡ଼ିଦିଅ ବାବୁ, ମତେ ତୁମେ କାହିଁକି ମାରୁଛ? ଅବେ ଏ ରାଜପୁତ୍ର ଚନ୍ଦ୍ରହାସ୍ୟ, ତୋତେ ଏବେ ପିଟି ପିଟି ଜୀବନ ଶେଷ କରିଦେବା ରେ। ରସାନନ୍ଦ, ତାହେଲେ ତାକୁ ମାରି ମାରି ଚାବୁକ ପ୍ରହାର କରି ଚାଲିବନି। ଆମ ସେଇ କାଳୀ ମନ୍ଦିରରେ ଦେଇ ଘାତକକୁ ଶୀଘ୍ର ଡାକ। ହେଲେ କାଳୀ ମନ୍ଦିରରେ ବଳି ଦେଇ ଶୀଘ୍ର ମୋ ପାଇଁ ରୁଧିର ଆଣିବ, ରୁଧିର। ନା। ଏହାକୁ ଜୀବନରେ ଖଲାସ କରିଦେବା। ନା। ହଉ, ରାସ୍ତାରେ କଣ୍ଟା ଥିଲେ କଣ୍ଟାଟା ଆପେ ଆପେ ଫୁଟିବ। ଆବେ ଘାତକ, ଆରେ କୋଉଠି ଅଛୁ ତ? ଅବିଳମ୍ବେ ଚାଲିଆ। ଆବେ ରାଜପୁତ୍ର ତ କଣ? କେ ରେ ଘାତକ? ମୋ ଆଦେଶ ମାନି ଯାଅ ରେ ଘାତକ, ଏଇ ବାଲକର ମଥା। ମୋ ଆଦେଶ ମାନି ଯାଅ ରେ ଘାତକ, ଏଇ ବାଲକର ମଥା। ସତିଣ ଚଞ୍ଚଳେ ଆନର ଧର, କପାଳେ ଦେବି ମୋ ଚିତା। ଯାଅ ଯାଅ ବହନ, ଏ ମୋ ଆଦେଶ କର ପାଳନ। ଯାଅ ଯାଅ ବହନ। ହଉ, ଅବିଳମ୍ବେ ଯାଅ। ହଉ। ଧନରତ୍ନ ହାର ଦେବେ ପୁରସ୍କାର, ଅବିଳମ୍ବେ ଯାଅ ଚଲେ। ଧନରତ୍ନ ହାର ଦେବେ ପୁରସ୍କାର, ଅବିଳମ୍ବେ ଯାଅ ଚଲେ। ମୋ ଆଦେଶ ମାନି ଯାଅ ରେ ଘାତକ, କାଳୀ ମନ୍ଦିରରେ ଦିଅ ବଳି। ଶୀଘ୍ର ରଥେର ଆଣ, ଏ ଶୁଖେ କରିବି ଭଜନ, ଶୀଘ୍ର ରଥେର ଆଣ। ହୋ, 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 ହୋ। ଶୀଘ୍ର ଯାଅ। ଆବେ ଘାତକ, ଶୀଘ୍ର ଚାଲି ଯାଅ ସେଇ କାଳୀ ମନ୍ଦିରକୁ, ଆଉ ତାକୁ ବଳି ଦେଇ ତାର ରକ୍ତ ଟାଣିବ। ହଁ, ମହାଶୟ। କପାଳେ ମୁଁ ଚିତା ଦେଇ ଆନନ୍ଦରେ କରିବି ଭଜନ। ଆହେ, ଶୀଘ୍ର ଧରି ଚାଲିଯାଅ। ହଁ, ମହାଶୟ। ଅବିଳମ୍ବେ ଚାଲିଯାଅ ସେ କାଳୀ ମନ୍ଦିର ପାଖକୁ। ମହାଶୟ, ନିଶ୍ଚୟ ନେମୁ। ଆବେ ରସାନନ୍ଦ। ତାହେଲେ ଆମେ ଶୀଘ୍ର ଚାଲିଯିବା ସେଇ କୁନ୍ତଳ ରାଜ୍ୟକୁ। ଆରାମରେ ବସି ଆନନ୍ଦରେ ସେଇ ଟଙ୍କାଟା ମଦ ପାନ କରିବା। ସବରେ, ଏତ୍କି ଦୂର ବୁଲି ବୁଲି ଆସ୍ଲୁ, କେନ୍ଠାନେ ତ ଜୀବ କି ଜନ୍ତୁ ଗୁଟେ ନାଇଁ ଦେଖଲୁ। ନା ଗୋ। ହଁ ସବରେ। ଇ ବାଟେ ଯେନ୍ ପଣକା ଚେରଟେ ପେଇଛୁଁ, ହେଟା ବାସି ହେଇଯିବା ଗୋ। ସେ ପଣକା ଚେରେ ମାରଲାଟା କାଏଁ? ହଁ। ହଁ। ହେଟାକେ ନେଇକରି ଚଲ, ପୁଡ଼ାପୁଡ଼ି କର୍ମା, ଘରକେ ଯାଉଁ। ହଁ ସବରେନ୍, ତୁଇ ଠିକ୍ କଥା କହୁଛୁ। ଏ ଗୋ। ହଁ ସବରେନ୍। କାଳୀ ମନ୍ଦିର ପାଖକେ ଆଇଛୁ ଯେ, ମାକେ ଦର୍ଶନ କର୍ମା ଯିମା କେଁ ଗୋ? ଠିକ୍ ଅଛେ, ସେଟା ତ ଖୁବ୍ ଦୂର ଜଙ୍ଗଲ ପଡ଼ବା। ହଁ। ନାଚି ନାଚି ଯିମା ଗୋ, କାଏଁ ଚିନ୍ତା କରୁଛ? ନାଚି ନାଚି ଯିମା। ଇଏ ବୁଆରେ, ନାଚି ନାଚି ଯିମା? ହଁ। ଠିକ୍ ଅଛେ ସବରେନ୍, ତୋର୍ କଥା, ଯେନ୍ଟା ବି ତୋର୍ କଥା ହେଲେ ହେଲା। ହଁ ଗୋ। ଠିକ୍ ଅଛେ। ଏ ସାଙ୍ଗ ସରଗି ଡାଙ୍ଗରେ ସାଙ୍ଗ ଆହା ମୋର ନିଆଲି ଚମ୍ପା। ସାଙ୍ଗ ସରଗି ଡାଙ୍ଗରେ ସାଙ୍ଗ ଆହା ମୋର ନିଆଲି ଚମ୍ପା। ମନ ଜନମ ଗୋଟେ ପାନିର ଫଟକା, ମନ ଜନମ ଗୋଟେ ପାନିର ଫଟକା। ସାଙ୍ଗ ସରଗି ଡାଙ୍ଗରେ ସତେ ଜିଇଁଥିଲେ ମିଲବା ଚିପକା। ସାଙ୍ଗ ସରଗି ଡାଙ୍ଗ ଗା ସତେ ମରିଗଲେ ବା ଝଟକା। ହେ ସବରେନ୍। ସବରେନ୍। ହଁ ଗୋ। ଏ ସାଙ୍ଗ ସରଗି ଡାଙ୍ଗ ହୋ, ସତେ ନଦୀର ପାନି ଖଲ ଖଲ। ସାଙ୍ଗ ସରଗି ଡାଙ୍ଗ ଗା, ସତେ ନଦୀର ପାନି ଖଲ ଖଲ। ଇଟା ଅଟେ ସତେ ମାୟା ସଂସାର। ଇଟା ଅଟେ ସବୁ ମାୟା ସଂସାର। ସାଙ୍ଗ ସରଗି ଡାଙ୍ଗରେ ସତେ ସବୁବେଲେ କଲବଲ। ସାଙ୍ଗ ସରଗି ଡାଙ୍ଗ ଗା ସତେ ସବୁବେଲେ କଲବଲ। ସରଗି ଡାଙ୍ଗରେ ସତେ ସବୁବେଲେ କଲବଲ। ଜାନଲୁ ତ ସବରେନ୍? ଏ ସବରେନ୍, ଚାଲ୍ ଯଉନ, ସେଇ ବଡ଼ ଭାରି ଜଙ୍ଗଲକେ ଯଉଁ, ସେଠାନେ କିଛି ନା କିଛି ମିଲବା। ଏ ମା, ଖୁବ୍ ଦିନୁ ବରହା ଶିକାର ନାଇଁ ଖାଇବାର। ମତେ ବରହା ଶିକାର ମନ ଲାଗୁଛେ ଗୋ। ବରହା ଶିକାର? ହଁ। ଏ ବଡ଼ ବଡ଼ ଠୋଲା ଠୋଲା ଶିକାର ଖାଇବି ବୋଲୁଛୁ। ଏ ମା, ଖାଇଲେ କୋଚୋ କାଚୋ, କୋଚୋ କାଚୋ ଖାଇବୁ। ଠିକ୍ ଅଛେ ସବରେନ୍, ତୋର କଥା ହେବା। ଚାଲ୍ ଯଉଁ, ସେ ଜଙ୍ଗଲକେ ଚାଲ୍ ଯିମା, ଚାଲ୍। ଚାଲ। ହସ୍ତେ ଧନୁ ଶର ଧରି। ଏ ସବରେନ୍, ଖୁବ୍ ବେଲ୍ ହେଇଗଲାନ ଗା, ଚାଲ୍ ଯଉଁ। ହଁ। ହସ୍ତେ ଧନୁ ଶର ଧରି ଶବର ଶବରୀ, ମୃଗ ଅନୁସନ୍ଧାନରେ ପଥ ଅନୁସରି। ଯାଇ ଯାଇ ଘୋର ବନ ହେଲେ ଆଗମନ, ଯାଇ ଯାଇ ଘୋର ବନ ହେଲେ ଆଗମନ, ଶୁଣି ନ ପାରିଲେ ଏକ ବାଲୁତ କ୍ରନ୍ଦନ। ଏ ବୁଆ, କାଏଁଟା ଗୋଟେ ଶୁଭୁଛେ ରେ ସବରେନ୍? ହଁ ଗୋ। ତୁଇ ଶୁନି ପାରୁଛୁ ଭେଲ୍? ନାଇଁ ଗୋ। ରକ୍ଷା କର, ରକ୍ଷା କର ବୋଲିକରି ସେ ଜଙ୍ଗଲ ଆଡୁ ଆସୁଛି ଆବାଜ। ଏ? ସବରେନ୍? ହଁ ଗୋ। ତୁଇ ବି ଶୁନି ପାରୁଛୁ? ହଁ। ଏ ମା, ଛୋଟ ଛୁଆ ଗୁଟେ କାଣା କରୁଛେ, ରକ୍ଷା କର, ରକ୍ଷା କର ବୋଲି କେତେ ଲଢୁଛେ। ଚାଲ୍ ଯଉଁ, ଜଲଦି ଜଲଦି ଚାଲ୍ ଯିମା। ହଁ ଗୋ, ଚାଲ୍। ହଁ ସବରେନ୍, ଆ। ମୁଁ ତୁମର କଣ ଦୋଷ କରିଛି? ମତେ ତୁମେ କାହିଁକି ମାରୁଛ ଘାତକ? ନା, ଛାଡ଼ିବୁ ନାହିଁ, ରାଜାଙ୍କର ଆଦେଶ। ମତେ ଦୟା କରି ଛାଡ଼ି ଦିଅ ଘାତକ। ନା, ଛାଡ଼ିବି ନାହିଁ। ଏ ଦୁନିଆରେ ମୋର ଆଉ କେହି ନାହାନ୍ତି ଘାତକ। ନା, ଛାଡ଼ିବି ନାହିଁ। ମା ନାଇଁ, ବାପା ନାଇଁ, ଆଉ କେହି ନାହାନ୍ତି ଘାତକ। ଦୟା କରି ମତେ ଛାଡ଼ି ଦିଅ। ନା, ଛାଡ଼ିବୁ ନାହିଁ, ମହାମନ୍ତ୍ରୀଙ୍କର ଆଦେଶ। ନା, ହେ ଘାତକ, ତୁମ ପାଦ ତଲେ ପଶେ ଶରଣ। ହେ ଘାତକ, ତୁମ ପାଦ ତଲେ ପଶେ ଶରଣ। ହେ ଘାତକ, ତୁମ ପାଦ ତଲେ ପଶେ ଶରଣ। ହୃଦୟ ଦୟା ବହି ତଲେ ରଖ ମୋର ଜୀବନ। ହେ ଘାତକ, ତୁମ ପାଦ ତଲେ ପଶେ ଶରଣ। ମତେ ଛାଡ଼ି ଦିଅ ଘାତକ। ପିତା ମାତା ନାହିଁ ମୋର, ମୁଁ ଦୁଃଖୀ ଅନାଥ, ମୁଁ ଦୁଃଖୀ ଅନାଥ। ତୁମେ ମୋର ଇଷ୍ଟ ଦେବ, ଧରୁଅଛି ପାଦ, ଧରୁଅଛି ପାଦ। ମତେ ଛାଡ଼ି ଦିଅ ଘାତକ। ପିତା ମାତା ନାହିଁ ମୋର, ମୁଁ ଦୁଃଖୀ ଅନାଥ, ମୁଁ ଦୁଃଖୀ ଅନାଥ। ତୁମେ ମୋର ଇଷ୍ଟ ଦେବ, ଧରୁଅଛି ପାଦ, ଧରୁଅଛି ପାଦ। ହେ ଘାତକ, ତୁମ ପାଦ ତଲେ ପଶେ ଶରଣ। ହେ ଘାତକ, ତୁମ ପାଦ ତଲେ ପଶେ ଶରଣ। ମତେ ଛାଡ଼ି ଦିଅ ଘାତକ। ମତେ ଛାଡ଼ି ଦିଅ ଘାତକ। ଛାଡ଼ିବି ନାହିଁ, ମହାମନ୍ତ୍ରୀ ମତେ ମାରିଦେବେ। ନା, ଏମିତି କହନା ଘାତକ। ନା, ଛାଡ଼ିବି ନାହିଁ। ନାଇଁ, ମହାମନ୍ତ୍ରୀ ମତେ ମାରିବେ। ମତେ ଛାଡ଼ି ଦିଅ ଘାତକ। ନା, ଛାଡ଼ିବୁ ନାହିଁ। ଜୟ ମା କାଳୀ। ଏଇ କାଳୀ ମନ୍ଦିରରେ ନେଇ ବଳି ଦେବି। ଜୟ ମା କାଳୀ। ରକ୍ଷା କର। ବଳି ଦେବା ଟାଇମରେ ଆସିଛୁ। ମତେ କଣ ସାହାଯ୍ୟ? ଏ ପାଷାଣ୍ଡ ଘାତକ ନରହନ୍ତା ପିଶାଚ, ଆଉ ତୋର ରକ୍ଷା ନାଇଁ। ଏ ଛୋଟ ଛୁଆ ତୋର କାୟ ଅପରାଧ କରିଥିଲା? ଏ କାଳୀ ମନ୍ଦିର ନେ ଆନି ବଳି ଦଉଛୁ। ମହାମନ୍ତ୍ରୀଙ୍କର ଆଦେଶରେ ମୁଁ ଆନି ବଳି ଦଉଥିଲି ରେ ପାଷାଣ୍ଡ। ତାହେଲେ ଠିକ ଅଛେ ରେ ପାଷାଣ୍ଡ, ମୋର ସାମନା କର, ମୋର ସାଙ୍ଗେ ଯୁଦ୍ଧ କର, ତାର ପଛେ ଛୋଟ ଛୁଆକେ ଦେବି। ତେବେ ଯୁଦ୍ଧରେ ପରାସ୍ତ ହୁଅ ରେ ପାଷାଣ୍ଡ। ଠିକ ଅଛେ ପାଷାଣ୍ଡ, ଚାଲ। କେନ୍ ସେ ଘାତକଟା ପଲେଇଗଲା? ହଁ ଗୋ। ସବରେନ୍। ହଁ। ଦେଖ ତ, ଏତ୍କି ବଢ଼ିଆ ସୁନ୍ଦରା ପିଲାକେ। ଏ ମା, କେତେ ସୁନ୍ଦର ଦେଖ, ରଜା ବାଗି ପିଲା, ମାରି ଦଉଛେ। ଘରକେ ଘର ଛୁଆ ନାଇଁ, ପିଲା ନାଇଁ, ଇଟା ଯେ ଛୁଆ ପିଲାକେ ମାରୁଛନ୍, ଦେଖ। ଇଟା ତ ସବରେନ୍। ବେଟା, ତୁଇ କିଏ ବେଟା? କାଏଁ ଦୋଷ କରିଥିଲୁ? ଘାତକ କାଲୀ ମନ୍ଦିର ନେ ବଲି ଦଉଥିଲା ରେ ବେଟା। ଆ, ପାସ୍କେ ଆ ବେଟା। ତୁଇ କାଏଁ ଯେ ଡରୁଛୁ ରେ ବେଟା? ଆମେ ଇ ବନର୍ ମୁଇଁ ଶବର, ଆରୁ ଇ ସବରେନ୍, ଇ ବାଘ ଛାଲ ପିନ୍ଧିଛୁ ଯେ ଡରୁଛୁ କାଏଁ? ନାଇଁ ଡର, ନାଇଁ ଡର ବେଟା। ଆହା ବାପ ଧନ ମୋର, କେଉଁ ରାଜେ ତୋର ଅଟଇ ଘରରେ। ରୂପେ ମହୁଅଛୁ ତିନି ପୁର ମରରେ। ତୁଇ ଦିଶୁଛ ଭାରି ସୁନ୍ଦର ମରରେ। ବେଟା, ନାଇଁ ଡର। ବେଟା, ମନେ ତୁ ଭୟ ନ କର, ଆମେ ଅଟୁ ଏ ବନ ଘରରେ। ଆସ ରହିବୁ ଆମ ପାଶର ମରରେ। ଆ ବେଟା। ନାଇଁ ଡର, ନାଇଁ ଡର ବେଟା। ଏ ବାବୁ, ଆ, ଆ ଧନ, ଆ। ବେଟା। ବାବୁ, କାଏଁ କାଜେ ଡରୁଛୁ ଗୋ? ମୁଇଁ ଇ ଶବର ଜାତିର୍ ସବରେନ୍ ଆଏ, ନାଇଁ ଡର। ମୋର୍ ପାସ୍କେ ଆ ଗୋ, ପାସ୍କେ ଆ। ପାସ୍କେ ଆ। ତୁଇ କେନ୍ ଗାଁ, କେନେ ରହିଥିଲୁ? ଘାତକ କେନ୍ତା କରି ଆନି କରି କାଲୀ ମନ୍ଦିର ନେ ବଲି ଦଉଥିଲା ରେ ବେଟା? ଗୁଟେ ଗୁଟେ କରି ସବୁ କଥା କହ ବେଟା। ତାହେଲେ ଶୁଣ ଶବର ବାବା। ହଁ ବେଟା, କହ। ଶୁଣ ମୋର ପରିଚୟ ଶବର ରାଜନ, ଶୁଣ ମୋର ପରିଚୟ ଶବର ରାଜନ, ଶୁଣ ମୋର ପରିଚୟ ଶବର ରାଜନ। ମାଣିକ୍ୟ ମୋ ରାଜଚନ୍ଦ୍ର ହାସ୍ୟ ନାମ। ଶୁଣ ମୋର ପରିଚୟ ଶବର ରାଜନ, ଶୁଣ ମୋର ପରିଚୟ ଶବର ରାଜନ। ତୁମରି ପାଇଁ ବଞ୍ଚିଲା ଏ ଜୀବନ। ପରିଚୟ ଶୁଣ ମୋର ଶବର ରାଜନ, ମାଣିକ୍ୟ ମୋ ରାଜଚନ୍ଦ୍ର ହାସ୍ୟ ନାମ। ଏଥର ମୋ ପରିଚୟ ଶୁଣିଲ ତ ବାବା? ହଁ ବେଟା। ମହାମନ୍ତ୍ରୀ ଦୁଷ୍ଟ ବୁଦ୍ଧି, ଓହୋ। କୂଟ ଚକ୍ରାନ୍ତ କରି ମାଣିକ୍ୟ ରାଜ୍ୟକୁ କଲା ଆକ୍ରମଣ। ଲକ୍ଷ ଲକ୍ଷ ଅଶ୍ୱ ଗଜ ସୈନିକ ହଁ ବେଟା। ରଣକ୍ଷେତ୍ରେ ହୋଇଲେ ନିହତ। ଶେଷରେ ମୋ ପିତାମାତାକୁ ଯୁଦ୍ଧରେ ପରାଜିତ କରି ଜୀବନ କରିଦେଲା ହତ୍ୟା। ଜୀବନରେ ହତ୍ୟା କରିଦେଲେ। ତାପରେ ମୁଁ ଦ୍ୱାରେ ଦ୍ୱାରେ ବୁଲି ଭିକ ମାଗି ପେଟ ପୋଷୁଥିଲି ବାବା। ଶେଷରେ ଘାତକ ହସ୍ତେ ପଠାଇଲା ମତେ, ଏଇ କାଳୀ ମନ୍ଦିରେ ଦଉଥିଲା ବଲି। ଭାଗ୍ୟ ବଲେ ତୁମରି ପାଇଁ ବାବା, ମୋ ନୂଆ ଜୀବନ ଫେରି ପାଇଲି। ସୁଝି ପାରିବିନି ବାବା ତୁମ ଋଣ ଜୀବନ ସାରା। ହଁ ବେଟା, ତୁଇ ଏବେ ଆଉ ଚିନ୍ତା ନାଇଁ କର ରେ ବେଟା। ଭଗବାନ ଆମର କୋଲେ ବି ପୋ ନାଇଁ ଦେଲା କି ଝି ନାଇଁ ଦେଲା। ଆଜକେ କେତେ ବରଷ ହେଲାନ ସବରେନ୍ ଆମର ବିହା? ବିହା ହେବାଟା 14 ବର୍ଷ। ଗୋଟେ ଛୁଆ ନାଇଁ, ଗୋଟେ ଟୁକେଲ ନାଇଁ। କେଁ କର୍ମା କହ? ଏ ଗୋ, ହଇ। କଥାଟେ କହେବି କେଁ? ହଁ, ସବରେନ୍। ମୋର୍ ଘରେ ତ ଛୁଆ ନାଇଁ କି ପିଲା ନାଇଁ। ନାଇଁ। ଇ ଛୁଆକେ କହେମା କେଁ ଗୋ? ଆମର୍ ଘରେ ପବନ ବା। ହଇ ସବରେନ୍, ଆମର୍ ପୁଅ କରି ରଖମା। ହଁ ଗୋ। ବେଟା ଚନ୍ଦ୍ରହାସ୍ୟ, ଚାଲ୍ ଆମର୍ ଶବର ପଲ୍ଲୀକେ ଚାଲ୍ ବେଟା, ଆମର୍ ପୁଅ ହେଇକରି ରହେବୁ ରେ ବେଟା। ଆମେ ତୋକେ ଭଲ୍ ହିସାବରେ ରଖମୁ ରେ ବେଟା, ନିଜର ପୁଅ କରି ରଖମୁ ରେ ବେଟା। ଚାଲ୍, ଚାଲ୍ ଯଉଁ ବେଟା। ସବରେନ୍। ହଁ ଗୋ। ଏ ବାବୁ। ହଁ। ମତେ ଥରେ ମା ବୋଲି ଡାକ ଗୋ, ମା ବୋଲି ଡାକ। ମା। ଚନ୍ଦ୍ରହାସ୍ୟ। ମା। ଚନ୍ଦ୍ରହାସ୍ୟ। ମା। ବେଟା, ମତେ ବି ଥରେ ବୁଆ ବୋଲି କରି ଡାକ ରେ ବେଟା, ବୁଆ ବୋଲି କରି ଡାକ। ବାପା। ବେଟା ଚନ୍ଦ୍ରହାସ୍ୟ। ବାପା। ବେଟା ଚନ୍ଦ୍ରହାସ୍ୟ। ବାପା। ହଁ ବେଟା। ଏ ଗୋ। ହଁ, ସବରେନ୍। ମୁଇଁ ଯାଏସି ଗୋ ଆଗେ ଆଗେ, ଭାତ ରାନ୍ଧବି। ହଁ, ସବରେନ୍, ତୁଇ ଯା। ଯେ ମୋର୍ ବୋଉକେ ଶୁନ ତ। ହଁ। ଚୋଲେ କରି ନାଇଁ ଆନବ। ହଁ, ସବରେନ୍, ମୁଇଁ ଖାନ୍ଦ ଗୁରା କରି କରି ବାବୁକେ ନେବି। ମୋର୍ ବୋଉକେ ନଚେଇ ଦେଇକରି ଆନବ ତ। ହଁ, ସବରେନ୍। ଆଉଛେଁ। ହଁ, ସବରେନ୍, ତୁଇ ଯା। ବାବୁ ଆରୁ ମୁଇଁ ସାଙ୍ଗେ ସାଙ୍ଗେ ଯାଉଛୁ। ବେଟା ଚନ୍ଦ୍ରହାସ୍ୟ। ହଁ ବାପା। ଚାଲ୍ ଯୋ, ଆମେ ବି ଯଉଁ ରେ ବେଟା। ତାହେଲେ ଠିକ ଅଛି ବାବା। ବେଟା ଚନ୍ଦ୍ରହାସ୍ୟ। ହଁ। କେନ୍ ଜନ୍ମେ ମୁଇଁ କାଏଁ ପୁଣ୍ୟ କରିଥିଲି, ହେ ରାଜକୁମାର ଭଲେ ରାଜପୁତ୍ର ମୋର୍ ପୁଅ ହେଇକରି। ଧନ୍ୟ ପ୍ରଭୁ, ଧନ୍ୟ ତମେ ନୀଳ ମାଧବ। ଆନନ୍ଦ ସାଗର। ରେ, ଭାସି ଗଲି ବାପ ଧନ ରେ। ଏଟା ଚନ୍ଦ୍ରହାସ୍ୟ। ବାବା। ଆନନ୍ଦ ସାଗରେ ଭାସି ଗଲି ବାପ ଧନ ରେ। କୃତ୍ୟ କୃତ୍ୟ ମୁଇଁ ହେଲି ଶୁଣି ଗଲେ କଥାରେ। ଏଟା ଚନ୍ଦ୍ରହାସ୍ୟ। ହଁ ବାପା। ନାଇଁ। ବେଟା ଚନ୍ଦ୍ରହାସ୍ୟ। ହଁ ବାପା। ଶୁଣି ବାଣୀ ମଧୁର।